ଆଜି ଆମର ଖାଇବାରେ ହେଇଛେ କିନୋଆ ଆଉ ତା ସାଙ୍ଗରେ ପୁଦିନା ଚିକେନ୍, ଆଲୁ ବି ମିଶିଛେ। ତ ମୁଇଁ ଆପଣମାନଙ୍କୁ ଆଜିର ଭିଡ଼ିଓରେ କହିବି କି ଏଇ ଯେନ୍ କିନୋଆ କାଣା, କିନୋଆକେ କେନ୍ତା ତିଆରି କରିପାରବ ଆଉ ତା ସାଙ୍ଗରେ ପୁଦିନା ଚିକେନ୍ କେନ୍ତା ବନେଇ ପାରବ। ତ ପୁରା ଭିଡ଼ିଓରେ ଆଜି ଏଇଟା ମୁଇଁ ଆପଣମାନଙ୍କୁ ଦେଖେଇବି। ମୁଇଁ ଆପଣମାନଙ୍କୁ ଆଜି ଗୁଟେ ନୂଆ ଜିନିଷ ଦେଖଉଛେଁ, ଏଟାକେ କହେସନ୍ କିନୋଆ। ଦେଖ, ଦେଖବାକେ ଏନ୍ତା ଦେଖିପାରୁଛ? ତ ଏଟାକେ କହେସନ୍ କିନୋଆ। ଏଟା ଆକ୍ଚୁଆଲି ପ୍ଲାଣ୍ଟରୁ ବାହାରସି, ମାନେ ଗୁଟେ ଗଛରୁ ବାହାରସି। ଏଟା ତାର ମଞ୍ଜି, ହେଲା। ଏଟା ତମେ ଭାତ କି ଯେନ୍ ଅଟା ଯେନ୍ତା ବାହାରସି, ଏଟା ବି ସେନ୍ତା ପ୍ରକାର ଜିନିଷ। ଯଦି ତମେ ଭାତ କି ବ୍ରାଉନ୍ ରାଇସ୍ ଏଟା ମାନେ ଖାଉଛ, ଯଦି ଡାଇବେଟିସ୍ ଅଛେ, ସେଟା ଯଦି ଭାତ ଖାଇବାଟା ଆଭଏଡ଼ କରୁଛ କି ରୁଟି ଖାଇବାଟା ଆଭଏଡ଼ କରୁଛ, ଇ କିନୋଆ ଖାଇପାରବ। ହେଲା, ତ ଆମେ ଆଜି ଏଟା କିନୋଆ ବନଉଛୁ। ଏଟା ଆଜି ଫାର୍ଷ୍ଟ ଟାଇମ୍ ଆମେ କରମୁ। ଆଗରୁ ମୁଇଁ ଟେଷ୍ଟ କରିଛେଁ, କିନ୍ତୁ ଘରେ କେବେ ନାଇଁ ଖାଇଥାଇ। ଏଟା ଆଜି ଫାର୍ଷ୍ଟ ହେବା। ତ କିନୋଆ ସାଙ୍ଗରେ ଆମେ ଦେଖ ପୁଦିନା ପତ୍ର ନେଇ ଆସିଛୁ, ଏଟା ବଛା ବୁଛି ହେଇଗଲାନ। ଆଉ ଇଆଡ଼େ ଚିକେନ୍ ଧୁଆ ଧୁଇ କରି ରେଡ଼ି। ତାର ମାନେ ଆମେ ଆଜି ଚିକେନ୍ ବନେଇମୁ, ପୁଦିନା ଚିକେନ୍ ଆଉ ତା ସାଙ୍ଗରେ କିନୋଆ। ତ କେନ୍ତା ହଉଛେ ପ୍ରୋସେସ୍, ମୁଇଁ ଆପଣମାନଙ୍କୁ ଆଗକେ ଭିଡ଼ିଓରେ ଦେଖେଇବି। ତ ଆପଣମାନେ ଯେନ୍ତା ଭାତ ବନେସନ୍, ସେ ସେମ୍ ପ୍ରୋସେସ୍ରେ ହିଁ କରାହେସି। ଆମେ ଏଇଟା 1 କପ୍ କିନୋଆରେ ଆକ୍ଚୁଆଲି 2 କପ୍ ପାଣି ଦିଆହେସି। ତ ପାଣି ଦେଇକରି ଭିଜେଇ ଦେମୁ ଏବେ। ପ୍ରାୟ ବୋଧେ 15-20 ମିନିଟ୍ ଏଇଟା ଭିଜେଇକି ରଖଲା ପରେ ପ୍ରେସର କୁକରରେ ରୋଷେଇ ହେବା। ତ ମୁଇଁ ଏବେ ଧରିକରି ବସିଛେଁ ଏଇଟା ପୁଦିନା ପତ୍ରକେ ବାଛବାର୍ ଲାଗି। ଏଇଟା ପତ୍ର ଆଉ ଡାଙ୍ଗକେ ଅଲଗା ଅଲଗା କରିଦେବି, ତାକି ଆମର ଚିକେନ୍ ଲାଗି ରେଡ଼ି ହେଇଯିବା। ତ ଆଜି ଆମେ ଯେହେତୁ ପୁଦିନା ଚିକେନ୍ କରୁଛୁଁ, ତ ଏଇଟା ଆଗେ ମୁଇଁ ରେଡ଼ି କରିଦେସି। ଆର୍ ସିଆଡ଼େ ଦେଖ, ଓରିଓକେ ରାଉଣ୍ଡ ମାରି ବୁଲୁଛି। କାଣା ହେଲା ରେ? ଓଇ! ସବକୁ ଜୁହାର, ନମସ୍କାର, କେନ୍ତା ଅଛ ସବୁ? ଯେନ୍ମାନେ ମକେ ନାଇଁ ଜାନି, ମୋର୍ ନାଁ ହଉଛେ ଦିବ୍ୟାଲୋକ, ଆଉ ଆପଣମାନଙ୍କୁ ସ୍ୱାଗତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ମୁଇଁ ବନେଇସି ଲାଇଫଷ୍ଟାଇଲ୍ ବ୍ଲଗ୍ସ, ଟ୍ରାଭେଲ୍ ବ୍ଲଗ୍ସ ଆଉ କିଛି ଜ୍ଞାନ ବାଲା ଭିଡ଼ିଓସ୍, ଯେନ୍ତାକି ନଲେଜ୍ ଭିଡ଼ିଓସ୍, ଯେନ୍ତାକି ଆପଣମାନେ କିଛିଟା ଏଣ୍ଟରଟେନମେଣ୍ଟ ସାଙ୍ଗେ ସାଙ୍ଗେ କିଛିଟା ନୂଆ ଶିଖବାକେ ବି ପାଇବେ। ତ ଆଜିର ଭିଡ଼ିଓ ଟିକେ ଅଲଗା ହେବାକେ ଯାଉଛେ, ଯେନ୍ତାକି ମୁଇଁ ଆରମ୍ଭରୁ କହିଲି ଯେ ଆଜି ଆମେ ଗୋଟେ ନୂଆ ଫୁଡ୍, ଗୋଟେ ନୂଆ ଡିଶ୍ ବନଉଛୁ, ଯେନ୍ଟାକି କିନୋଆ, ତା ସାଙ୍ଗରେ ଆମେ ପୁଦିନା ଚିକେନ୍ ବନଉଛୁ। ତ କେନ୍ତା କାଣା ବନେଇସନ୍ ସେଟା ମୁଇଁ ଆପଣମାନଙ୍କୁ ଦେଖେଇବି, ଆଉ ଫେର୍ ଟେଷ୍ଟ କେନ୍ତା ଲାଗୁଛେ ମୁଇଁ ହେଟା ବି କହିବି, ହେଲା। ତ କିନୋଆ ଆମେ ଆଗରୁ କେବେ ନାଇଁ ଖାଇ, ମାନେ ଜଷ୍ଟ ମୁଇଁ ଟେଷ୍ଟ କରିଛେଁ, ମୋର୍ ସାଙ୍ଗ ବନେଇଥିଲା ତ ମୁଇଁ ଟେଷ୍ଟ କରିଛେଁ, ବାକି ନିଜେ କେବେ ନାଇଁ ବନେଇ, ଘରେ କେବେ ତିଆରି ନାଇଁ ହେଇ। ତ ଏଇଟା ଆମେ ଫାର୍ଷ୍ଟ ଟାଇମ୍ ଆଣୁଛୁ। ତ କିନୋଆ ବନେଇବା। କିନୋଆ କିନ୍ତୁ ବହୁତ ଭଲ୍, ମୁଇଁ କହିଦଉଛେଁ ଏଇଟା ଯେ ବହୁତ ଭଲ୍। ଯେନ୍ମାନେ ଡାଏଟ୍ରେ ଅଛ କି ଯେନ୍ମାନେ ୱେଟ୍ ଲସ୍ କରୁଛ କି ଯେନ୍ମାନେ ଡାଇବେଟିକ୍ ପେସେଣ୍ଟ, ସେମାନଙ୍କର ଲାଗି ତ ବହୁତ ବଢ଼ିଆ। ଯେହେତୁ ମୁଇଁ ୱେଟ୍ ଲସ୍ କରୁଛେଁ, ଗୁଟେ ୱେଟ୍ ଲସ୍ ଚ୍ୟାଲେଞ୍ଜ ନେଇଛେଁ, ତ ସେଥିର୍ଲାଗି ମୁଇଁ ଭାତ ଆଉ ରୁଟି ବନ୍ଦ କରିଦେଇଛେଁ, ପ୍ରାୟ ଜିନିଷ ଖାଇବା ବନ୍ଦ କରିଦେଇଛେଁ। ସୁଗର, ମାନେ ଚିନି, ଏଇସବୁ ଜିନିଷ ସବୁ ବନ୍ଦ ଅଛେ, ମଇଦା ଫଇଦା ସବୁ ବନ୍ଦ, ବାହାର ଖାଇବା ଜିନିଷ ସବୁ ବନ୍ଦ। ତ ସେଥିର୍ଲାଗି ମୁଇଁ ଟ୍ରାଏ କରିଛେଁ ଯେ ଭାତ ଆଉ ରୁଟି ଜାଗାରେ ଆଉ କାଣା କାଣା ଖାଇପାରମି। ତ ମୁଇଁ ଓଟ୍ସ ଖାଉଛେଁ, କିନୋଆ ଏବେ ଆଣିଛେଁ, ହେଲା, ଏନ୍ତା ଏନ୍ତା ସବୁ ଜିନିଷ ସବୁ ଅଲଗା ଅଲଗା ପ୍ରକାରର ଖାଉଛେଁ, ହେଲା, ତାକି ମୋର୍ ଇଟା ମକେ ଯେନ୍ ଏକ୍ସରସାଇଜ୍ ଆଉ ଇଏ ସବୁ କରୁଛେଁ, ତାର୍ ସାଙ୍ଗେ ସାଙ୍ଗେ ମକେ ଡାଏଟ୍ ବି ଷ୍ଟ୍ରିକ୍ଟଲି ଫଲୋ କରବାକେ ପଡ଼ବା। ଯଦି ମୁଇଁ ଅଧିକା ଖାଉଥିବି ଆଉ ଯଦି ଏକ୍ସରସାଇଜ୍ ଖାଲି କରୁଥିବି, ତ କିଛି କାମ ନାଇଁ ଦିଏ। ତ ଏକ୍ସରସାଇଜ୍ ସାଙ୍ଗେ ସାଙ୍ଗେ ତମକୁ ଖାଇବାଟା ବି ଷ୍ଟ୍ରିକ୍ଟଲି ଦେଖବାକେ ପଡ଼ବା, ଠିକ୍ ଅଛେ? ତ ଆଜି ଆମେ କିନୋଆ ବନଉଛୁ, କିନୋଆ ସାଙ୍ଗରେ ପୁଦିନା ଚିକେନ୍। ତ ଆପଣମାନେ ଦେଖନ୍ କେନ୍ତା କେନ୍ତା ହେସି ଏସବୁ ଜିନିଷ, ଆଉ ଯଦି ଆପଣମାନେ ବି ଘରେ ଟ୍ରାଏ କରବାକେ ଚାହିଁବେ ତ କରିପାରବେ। 1 କପ୍ ନେଇଥିଲି, ହଁ। 1 କପ୍‌ରେ 2 କପ୍ ପାଣି। ଓକେ। ଆଉ ଟିକେ ଲୁଣ ପକାଯିବ। ଲୁଣ କାଇଁ ପକେଇବ? କହିଲେ। ହଁ। ତ ଏଇଟା ଆମର ଯେନ୍ କିନୋଆ ଏବେ ପ୍ରେସର କୁକରରେ ପକା ହେଲା, ଯେନ୍ଟା ଭିଜା ହେଇଥିଲା, ବୋଧେ 20-25 ମିନିଟ୍ ରଖା ହେଲା। ତାପରେ ଏବେ ଆଉ 2 କପ୍ ପାଣି ଦେଇକରି ଏଇଟା ପ୍ରେସର କୁକରରେ ଏବେ ଟିକେ ଲୁଣ ଦେଇକରି ଫେର୍ ପ୍ରେସର କୁକରରେ ରଖା ହେବା। ତ ଏଇନେ ଦେଖିପାରୁଥିବ, ପୁଦିନା ପତ୍ର ସବୁ ବାଛି କରି ଏଇନେ ରଖା ହେଇଗଲା। ଏଇଟା ଧନିଆ ପତ୍ର, ରସୁଣ ଅଛେ, ଆଉ ସିଆଡ଼େ ଅଦା ଛଡ଼ଉଛନ୍। ତ ଏତ୍କି ଜିନିଷ। କୋଉଟା? ପୁଦିନା ଧନିଆ। ତ ଏଇଟା ଏବେ ଆକ୍ଚୁଆଲି ଗ୍ରାଇଣ୍ଡର ହେବା। ଏଇଟା ସବୁ ଗ୍ରାଇଣ୍ଡିଙ୍ଗ ହେଲା ପରେ ଏଇଟା ଚିକେନ୍ ଲାଗି ରେଡ଼ି ହେବା। ଏଇଟା ଦେଖିପାରୁଛ, ପ୍ରେସର କୁକର ବସେଇଦେଲୁ ନା। ଏଇଟା ଦୁଇଟା ସିଟି ଲାଗି ୱେଟ୍ କର୍ମା, ଦୁଇଟା ସିଟି ମାରଲା ପରେ କାଢ଼ିଦେମା। ତାପରେ ମୁଇଁ ଆପଣମାନଙ୍କୁ ଦେଖେଇବି ଯେ ସେଟା କେନ୍ତା ଦିଶୁଛେ, ତାର ମଞ୍ଜି ମାନେ ଧୀରେ ଧୀରେ ବାହାରି ଯିବା। ଆଉ ଇନେ ଦେଖିପାରୁଥିବ, ଆମର ବାବୁ, ଆମ ବାବୁ ବୁଲୁଛି ଖାଲି ଇଆଡ଼େ ସିଆଡ଼େ। କେଉଁଟା ରେ ବାବୁ? ଓ ବାବୁ। କ୍ୟାଣା ବେଲୁଛ ଏ? କ୍ୟାଣା ବେଲୁଛ? କ୍ୟାଣା ବେଲୁଛ? ତୋର ବଲ୍ କାଇଁ? ବଲ୍, ବଲ୍ କାଇଁ? ବଲ୍ ଆଣେ ଖେଳବା। ଏଇନେ ଟିକେ ଆମେ ଦହି ବି ପକେଇଦେଲୁ। ଦେଖ, ଏବେ ଏଇଟା ଗ୍ରାଇଣ୍ଡିଙ୍ଗ କରାହେବା ସବୁ ମିକ୍ସ କରି କରି। ନେ। ତ ଦେଖିପାରୁଥିବ, ଯେନ୍ ମିକ୍ସଚର ବାହାରଲା ଗ୍ରାଇଣ୍ଡିଙ୍ଗ କରି କରି, ଯେନ୍ ପୁଦିନା ସବୁ ମିକ୍ସ କରି କରି ବାହାର କଲୁ, ଏଇଟା ଚିକେନରେ ପଡ଼ିଗଲା। ଚିକେନରେ ଆଗରୁ ଲେମ୍ବୁ ଖାଲି ପଡ଼ିଥିଲା। ହଁ, ଚିକେନରେ କାଣା ଲେମ୍ବୁ ଆଗରୁ ପକା ହେଇଯାଇଥିଲା ନା, ତା ସାଙ୍ଗରେ ଏବେ ଯେନ୍ ଗ୍ରାଇଣ୍ଡିଙ୍ଗ କରାହେଲା, ତାର ମିକ୍ସଚର ଏଇଟା। ପୁଦିନା, ଧନିଆ, ଅଦା ରସୁଣ ବଟା, ଅଦା ରସୁଣ ଗୋଟା, ଅଦା ରସୁଣ, ଚାରମଗଜ, କଞ୍ଚା ଲଙ୍କା, ଲୁଣ। ଆଚ୍ଛା। ଆଉ ଦହି। ଏବେ ଏମିତି ମ୍ୟାରିନେଟ୍ ହେବ। ହଁ। ତ ଯେନ୍ମାନେ ସାଧା ଚିକେନ୍ ଖାଇସନ୍ କି ଯେନ୍ମାନେ ଡାଏଟ୍ ମେଣ୍ଟେନ୍ କରୁଛନ୍, ଏନ୍ତା ଚିକେନ୍ କରି କରି ଖାଇପାରବ। ଏକ ତ ଟେଷ୍ଟ ବି ରହେଲା ଆଉ ହେଲ୍ଦି ବି ରହେଲା। ତ ତମକୁ ଯେନ୍ତା ଚିକେନ୍ ଖାଇବା କଥା ଖାଇପାରବ। ଏତେ ଯଦି ତେଲ୍ ମସଲା ଏସବୁ ଖାଇବାର ନାଇଁ ନା, ତ ଏନ୍ତା ପ୍ରୋସେସ୍‌ରେ ଖାଇପାରବ। ଲୁଣ ଟିକେ ଚାଖିଦବା। ହେଇଛି। ତମକୁ ତ ଲୁଣର ଟେଷ୍ଟ ଜଣା ପଡ଼େନି। ତ ଦେଖ, ଏବେ ମ୍ୟାରିନେଟ୍ ହେଇକରି ଏନ୍ତା ରେଡ଼ି ହେଇଗଲା। ଏବେ କ'ଣ କରାହବ ନେକ୍ସଟ ପ୍ରୋସେସ୍? ଏବେ ତାପରେ ଆଳୁ ପକାଇକି ଦେବା। ଏବେ ଏନେ ଆମେ ଆଳୁ ପକେଇମୁ। ତ ଯେ ଚିକେନ୍ ସାଙ୍ଗେ ଆଳୁ ଭଲ୍ ପାଇସି, ସେମାନେ ଚିକେନ୍‌ରେ ଆଳୁ ପକେଇ କରି ଖାଇପାରବ। ଯେ ଆଳୁ ନାଇଁ ଖାନ୍, ତ ଏନ୍ତା ବି ବନେଇ ପାରବ। ତ ଆମେ ଏବେ ଏଇଟା କିନୋଆ ହେଇଗଲା, କାଢ଼ିଦେଲୁ। ଦେଖ, ଏବେ ଏନ୍ତା ଦେଖାଯାଉଛି। ଏବେ ଫୁଲି ଯାଉଛି ଟିକେ। କେମିତି ଲାଗୁଛି? ଚାଉଳ ଚାଉଳ। ଚାଉଳ ଚାଉଳ ଲାଗୁଛି। ଚାଖିଲ, ଆଉ ଟିକେ ସିଝିବ କି? ଦେଖ, ତମେ ଜାଣିବ ନା ଆଉ। ମୁଁ କାଇଁ ଜାଣିବି? ତମେ ଖାଇଛ ନା ଆଗରୁ। ଚାଖ ଟିକେ, ଏମିତି କରି ଚାଖ। ହଁ, ଟିକେ ଦେଲ। ଠିକ୍ ଅଛି, ଠିକ୍ ସିଝିଛି। ତ ଏଇଟା ସେ ଯୋଉ ଇଏ ଖୁଦ ପରି ହେଇଗଲାନି, ଯୋଉ କ'ଣ ଖୁଦ ମା ବନାଏ? ଅରୁଆ ଚାଉଳ, ଏନ୍ତା ଟାଇପ୍‌ର ହିଁ ଦେଖାଯାଏ। ତ ଯେନ୍ ଇଟା ବାହାରଲା, ପାଣି ସବୁ ଡ୍ରେନ୍ କରା ହେଇଗଲା, ଆଉ ଦେଖ ଏନ୍ତା ଶୁଖା ବାହାରଲା। ଯେତ୍କି ପାଣି ଅଂଶ ସବୁ ବାହାର କରା ହେଇଗଲା। ଏବେ ଏତ୍କି ଦେଖ, ଗୁଟେ ଗ୍ଲାସ୍ ମାନେ ଗୁଟେ କପ୍ ଆମେ ଏତ୍କି କପ୍‌ରେ ବାହାର କରୁଥିଲୁ, କେତେ କ୍ୱାଣ୍ଟିଟି ଦେଖ। ବହୁତ ହେଇଗଲା କ୍ୱାଣ୍ଟିଟି। ବହୁତ କ୍ୱାଣ୍ଟିଟି। ଫାର୍ଷ୍ଟ ଟାଇମ୍ କଲେ ନା ଜାଣିପାରିଲେ। ହଁ, ଟିକେ ଖାଇବ ମାନେ ପେଟ୍ ପୁରା ଫୁଲେଇ ଦେବା। ତ ଏଇଟା ସଫିସିଏଣ୍ଟ, ମାନେ ଜଷ୍ଟ ଗୁଟେ କପ୍, ମାନେ ଟିକେ ଛୋଟିଆ ଗୋଟେ ଦୁଇ ମୁଠା ଖାଇବ, ସଫିସିଏଣ୍ଟ। ତ ଆୟେଶା ତ କିନୱା ନାଇଁ ଖାଉନ୍, ତ ସେ ଭାତ ଖାଇବେ, ତାଙ୍କର ଭାତ ଇନେ ରେଡ଼ି, ଏଇଟା କିନୱା ରେଡ଼ି। ସିଆଡ଼େ ଏବେ ଆଳୁ କଟା ଚାଲିଛେ, ଚିକେନରେ ପଡ଼ବା, ଆଳୁ ଆଉ ପିଆଜ କଟା ହେବା। ତାପରେ ଆମେ ଚିକେନ ବନେଇଲା ବେଳକୁ ମୁଇଁ ଆପଣମାନଙ୍କୁ ଦେଖେଇବି। ଆର୍ ସିଆଡ଼େ ଦେଖ, ବାବୁ ଆସିକରି ଇନେ ବସିଛେ, ଜଗିକରି ବସିଛେ। ଆଜି ସେ କ'ଣ ଖାଇବ? ମାଉ ଭାତ। ତାର ବି ଆଜି ଚିକେନ, ସେ ତ ଲିଭର ଆଉ ଖାଲି ଲିଭର ଖାଇସି। ହଁ, ବେକ ପିସ୍ ଆଉ ଲିଭର ପିସ୍ ତାର ଭାତରେ ମିଶେଇ ଦେଲା, ହେଇଗଲା। ଦେଖ କେନ୍ତା ଆସଲା ଆର୍ ବସିଛେ। ବୋଲିଓ। କଣ କଲୁଛୁ? ମୋ ବାଇଆ କଣ କଲୁଛି? ଏଠି କଣ କଲୁଛି ବସିକି? ଓଲି ବାଇଆ, କଣ ହେଲା? କୁନୁ ବାଇଆ, ଏ କୁନୁ ବାଇଆ, ଏ ସୁନୁ ବାଇଆ, ତାକୁ ଖାଲି ଗେଲ ଦରକାର। ସେ ଟିକେ ଲାଗି କରି ନାଇଁ ବସଲେ ତାର ଦିନ ପୁରା ନାଇଁ ହୁଏ। ଯାହା ହେଲେ ବି ତାକୁ ଦିନ ଯାକ ଗେଲ କରୁଥିବାର ଅଛି, ତାର ପାଖେ ବସିଥିବାର ଅଛି, ଦୁଇ ଜଣ ତାର ପାଖେ ଥିବା ଦରକାର। ଆଉ ତାକେ ଘରେ କିଏ ଦରକାର ନାଇଁ ନା। ତାର ବାପା ମା ତାର ପାଖେ ଥିଲେ ତାର ସବୁ ହେଇଗଲା। ତାକେ ଖାଲି ଏମିତି କରିକି ଗେଲ କରୁଥ, ବସିଥିବା ଚୁପଚାପ। ବାଇଆ ଲେ, ଏ ବାଇଆ ଲେ, ଏ ମୋ କୁନୁ ବାଇଆ, ମୋ କୁନୁ ବାଇଆଟା, କୁନୁ କୁନୁ, କୁନୁ ବାଇଆ, ଏ ବାଇଆ। ଏନେ ପିଆଜ କଟାକଟି ହେଇଗଲା, ସିଆଡ଼େ ଆଳୁ ପଡ଼ିଗଲା। ଆଉ ଏଇଟା କ'ଣ କ'ଣ ପକେଇଛ ଏଠି? ଏଇଟା ଗୋଟା ମସଲା। ଗୋଟା ମସଲା, ହଉ। ଏବେ ଏଠି ପକେଇବ। ରେଡ଼ି, ରେଡ଼ି, ଆଜି ଚିକେନ୍ ଖିଆ ହେବା। ଆଉ ସଣ୍ଡେ ମାନେ ଟିକେ ସ୍ପେଶାଲ ହେବା ଦରକାର ନା। ଆଉ ଆମେ ଡାଏଟ୍ କଲେ ବି, ଯାହା ହେଲେ ବି ଟିକେ ଭଲ୍ ଖାଇବା ଦରକାର। ପିଆଜ ମୁଁ ଗୋଟେ ପକେଇଛି, ମାନେ ଦିଟା ପକେଇଲେ ବି ଚଳିବ। ଏଇଟା ମୁଁ କିଲୋ ଚିକେନରେ କରିଛି। 1 କିଲୋ ଚିକେନ୍। ଆଉ ଆମେ ପ୍ରାୟ ଲେଗ୍ ପିସ୍ ଆଣିଛୁ, ଆଉ କିନ୍ତୁ ଆଜି ଚିକେନ୍ ବାଲା ଆମକେ ଠକିଦେଲା। ଆଉ 1 କିଲୋ ଚିକେନ୍ ଆଣିଲୁ, ତାରନୁ ବୋଧେ 500 ଗ୍ରାମ, 500 ଗ୍ରାମ ତ ନାଇଁ ଯାଏ, କେତେ 100 ଗ୍ରାମ ଖଣ୍ଡେ ଚର୍ବି ବାହାରି ଯାଇଥିଲା। 300 ଗ୍ରାମ, 300 ଗ୍ରାମ ବୋଧେ ଖାଲି ଚର୍ବି ବାହାରିଲା। ଆଜି ଟିକେ ଆମେ ଠକେଇ ହେଇଗଲୁ। ଆମେ ସେ ଜାଗାରେ ରେଗୁଲାର ଚିକେନ୍ ଆନସୁଁ, ବଟ୍ କାଣା ହେଇଛି ନା, ଆମେ ତାକୁ କହିଲୁ ଚିକେନ୍ କାଟିକି ରଖିଥା, ମାର୍କେଟରୁ ଆସୁଛୁ। ଖାଲି ଟିକେ ହଳଦୀ ଗୁଣ୍ଡ ଆଉ କଞ୍ଚା ଲଙ୍କା ତ ପକେଇ ଦେଇଛି, ଆଉ କିଛି ମସଲା ପଡ଼ିବାର ବି ନାହିଁ। ତ ଦେଖିପାରୁଛ, ଆମେ ମସଲା ମୁସଲି କିଛି ନାଇଁ କରା, ବହୁତ ସାଧା ସାଧା କରାହଉଛି। 2 ଚାମଚ ତେଲ। ହଁ, ବହୁତ କମ୍ କମ୍ ତେଲ। ପିଆଜ ଫିଆଜ ଯାହା ପଡ଼ଲା, ହଳଦୀ ଗୁଣ୍ଡ, ଲୁଣ ଫୁଣ ଏଇଟା ଟିକେ ପଡ଼ଲା, ଆଉ ଯାହା ଚିକେନ୍ ମସଲା ବଟା ବୁଟି ଆଉ ଧନ୍ଦା କିଛି ନାଇଁ ନା। ପିଆଜରେ ଅଲରେଡ଼ି ପକା ହେଇଯାଇଛି। ଇଏ ପିଆଜ ଟିକେ ନରମ ହେଇ ଆସିଲା ପରେ ଏଇଟା ପକେଇଦେବା। ଆଚ୍ଛା। ତ ଏଇ ପ୍ରୋସେସ୍ ଆପଣ ଦେଖୁଥାନ୍, ଆପଣ ଏଇଟା ନିଜେ ଘରେ ଟ୍ରାଏ କରିପାରିବେ। ଏତେ ଡିଫିକଲ୍ଟ କିଛି ନାଇଁ ନା। ଆରାମସେ ଯିଏ ଡାଏଟ୍ ମେଣ୍ଟେନ୍ କରବାକେ ଚାହୁଁଛେ କି ଯିଏ ୱେଟ୍ ଲସ୍ କରବାକେ ଚାହୁଁଛେ କି ଧରିନିଅ ଡାଇବେଟିସ୍ ଅଛେ, ତ ଏନ୍ତା ନର୍ମାଲ୍ ଖାଇପାରିବ। ଟେଷ୍ଟର କିଛି ଅସୁବିଧା ନାଇଁ, ବହୁତ ବଢ଼ିଆ ଟେଷ୍ଟ। ଆମେ ଆଗରୁ ବି କରି କରି ଖାଇଛୁଁ, ଆଉ ଇଟା ଆମେ ଆଉ ଥରେ କରୁଛୁଁ। ତ ଆମେ ଭାବଲୁ, ଗୁଟେ ଭିଡ଼ିଓ ବନେଇ ଦଉଁ, ଯେନ୍ତା କି ଲୋକ୍ ଭିଡ଼ିଓ ଦେଖିକରି ଜାଣିପାରବେ, ଆଉ ସେମାନେ ବି ନିଜେ ଘରେ ଟ୍ରାଏ କରିପାରବେ। ଏତେ କିଛି ଡିଫିକଲ୍ଟ ଜିନିଷ ନାଇଁ ସେଇଟା। ଏମିତି ବି କରିପାରିବେ, ଆଗ ଚିକେନଟାକୁ ପକେଇଦେବେ, ତା ଉପରେ କଟା ପିଆଜ ପକେଇଦେବେ। ଗୋଟା ଗୋଟା ପିଆଜ ରହିବ, ସେଇଟା ବି ଆହୁରି ଟେଷ୍ଟି ଲାଗିବ। ଆଚ୍ଛା। ରେଡ଼ି। ଟିକେ ବସେଇବ କେତେ ଟାଇମ୍? କେତେ ଟାଇମ୍? ପାଣି ଟିକେ ବାହାରିଲା ପରେ ମୁଁ ପ୍ରେସରରେ ବି ଦେଲେ ହବ, ସେମିତି କଷିଲେ ବି ହବ। ଆଚ୍ଛା। ବାସ୍, ଇଏ ତାର ବସୁ, ପାଣି ବାହାରୁ ଚିକେନରୁ। କେତେ ଟାଇମ୍ ରଖିବ ଏମିତି? 10 ମିନିଟ୍। 10 ମିନିଟ୍ ରହିଯିବ? 10-20 ମିନିଟ୍ ଟିକେ। ଢାଙ୍କିବନି କିଛି? ହଁ, ଢାଙ୍କିବି ନା, ଟିକେ କଷି ସାରେ, 10 ମିନିଟ୍ କଷିଦେବି, ତାପରେ ଢାଙ୍କିବି। ହଉ। ତ ଏନେ ଟିକେ ଚିକେନକେ ବସେଇ ଦେଇଛୁ, ତାକି ପାଣି ଯାହା ଅଛେ ବାହାରି ଯିବା, ପାଣି ଅଂଶ। ଆଉ ଇଆଡ଼େ ପାଗ ଦେଖ, ଆଜି ନର୍ମାଲ ପାଗ ଅଛେ। ହଁ, ଫିର୍ ବି ଗୁଡ୍, ମାନେ ଯେନ୍ ହ୍ୟୁମିଡିଟି ବହୁତ ଅଛେ, ଗୁଳଗୁଳି ବହୁତ, ଭିତରେ ଗରମ ଲାଗୁଛେ। ତ ଦେଖିପାରୁଥିବ ଆମର ଚିକେନ ରେଡ଼ି। ଏଇଟା ହଉଛେ ପୁଦିନା ଚିକେନ ଆଳୁ ମିଶିକରି। ତ କିନ୍ତୁ ଗୋଟେ ପ୍ରୋବ୍ଲେମ୍ ଯେ ଉପରେ ଉପରେ ଟିକେ ତେଲ ତେଲ ଦେଖାଯାଉଛେ। ମୁଇଁ ଆପଣମାନଙ୍କୁ କହୁଥିଲି ଯେ ଆଜି ଆମେ ଠକେଇ ହେଇଯାଇଛୁଁ। ସେ ଆକ୍ଚୁଆଲି ଆମକୁ ଟିକେ ଚର୍ବି ବାଲା ଚିକେନ ଦେଇଛେ, ଆମେ ଫିର୍ ବି ଚର୍ବି କାଢ଼ି କରି ବି ତେଲ ଉପରେ ଟିକେ ଛାଣି ହେଲା ପରେ ଦେଖାଯାଉଛି। ତ ଖାଇଲା ବେଳକୁ ମୁଇଁ ଆପଣଙ୍କୁ କହିବି ଟେଷ୍ଟ କେନ୍ତା ଲାଗୁଛେ। ଆମର ଲଞ୍ଚ ରେଡ଼ି, ଇଆଡ଼େ ଆସିକରି ଟେବୁଲରେ ଲାଗିଗଲା ନା। ଆଉ ଇଟା କିନୋଆ ସାଙ୍ଗରେ ଆଜିର ପୁଦିନା ଚିକେନ ଆଳୁ। ତ ମୁଇଁ ଏବେ ଆପଣମାନଙ୍କୁ ଖାଇକରି କହିବି କେନ୍ତା ଲାଗୁଛେ। ତ ଚାଲ ଏବେ ଟେଷ୍ଟ କରି କରି ମୁଇଁ ଆପଣମାନଙ୍କୁ କହୁଛେଁ କେନ୍ତା ଲାଗୁଛେ, ହେଲା। ଏକ ତ ଏଟା ପୁରା ଫୁଲି ଯାଇଛେ। ଆଉ ଯେନ୍ ଖୁଦ ଚାଉଳ ଖାଇଲେ ଯେନ୍ତା ଲାଗ୍ସି, ଖୁଦ ଚାଉଳ ବୋଇଲେ ତ ବୁଝି ପାରୁଥିବେ ସବୁ। ତାରପରେ ଏକା ଟିକେ ଲାଗୁଛେ, ତାର ସାଙ୍ଗେ ଚିକେନ ବହୁତ ବଢ଼ିଆ ସିଝିଛେ। ଆଉ ଯେହେତୁ ଆଳୁ ମିଶছে ତ ଆଉ ବଢ଼ିଆ। ଟେଷ୍ଟି। ଟେଷ୍ଟି। ବଢ଼ିଆ ହେଇଛେ ଖାଇବା। ଲୁଣ କେମିତି ଅଛି? ଲୁଣ ବି ପୁରା ଠିକ୍। ତାମାନେ ଏନ୍ତା ପୁରା ସିମ୍ପଲ୍ ଖାଇପାରବ, ମାନେ ଏନ୍ତା ବି ଟେଷ୍ଟି ବୋଲି ନାଇଁ ନା କି ଏତେ ଖରାପ ବି ନାଇଁ ଲାଗ୍ବା। ନର୍ମାଲ ଯେନ୍ତା, କେନ୍ତା କହିବି, ଯେନ୍ ଖୁଦ ଚାଉଳ ଖାଇଲେ ଯେନ୍ତା ଲାଗ୍ସି କି ଖୁଦ ଖିରି, ଖିରି ତ ମିଠା ହେଇଯିବା, ବଟ୍ ଖୁଦ ଚାଉଳ ପରା ଯେନ୍ତା ଖାଉଛ, ହେନ୍ତା ହିଁ ଲାଗ୍ବା। ବ୍ୟାକଗ୍ରାଉଣ୍ଡରେ ଆମର ଓରିଓ ଟିକେ ଭୁକାଭୁକି କରୁଛେ, ତ ଇଗ୍ନୋର କର ସେ ଡିଷ୍ଟର୍ବାନ୍ସକେ। ଏବେ ଟିକେ ଚିକେନ ଝୋଲ ମିଶେଇକି ଦେଖସି କେନ୍ତା ଲାଗୁଛେ ଯେ। ଚିକେନ ଝୋଲ ଆଉ ଆଳୁ ଟିକେ ମିଶେଇ ଦେସି। ଆଳୁ ବି ଦେଖ। ଓଡ଼ିଆ ଘର୍ ଖାଇବା ମାନେ ତ ଯାହାହେଲେ ବି ଚିକେନରେ ଆଳୁ ପଡ଼ବା, ଆଉ ଆଳୁ ଝୋଲ ଭାତେ ମିଶେଇକି ନାଇଁ ଖାଇଲେ ତ ପୁରା ନାଇଁ ହୁଏ। ଚାରିଟା କଞ୍ଚା ଲଙ୍କା ଏଥିରେ ଗ୍ରାଇଣ୍ଡିଙ୍ଗ କରି ପକେଇଛି। କିଛି ଲାଗୁଛି? ଏମିତି ବି ଠିକ୍ ଲାଗୁଛି, ଏମିତି ବି ଖାଇପାରବ। ଦେଖ, ଆଳୁ ମିକ୍ସ କରିକି ଚିକେନ ଝୋଳ ମିଶେଇକରି ଖାଉଛେଁ, ବଢ଼ିଆ ଲାଗୁଛେ, କିଛି ଖରାପ ନାଇଁ ଲାଗବା। ତ ମୁଇଁ ତ ନାଇଁ ଜାନେ ଏଟା ଛୋଟ ଛୋଟ ଟାଉନ୍ ଏଟା ମାନକୁ ମିଳୁଥିବା କି ନାଇଁ। ଗାଁ ମାନକୁ ଅବଭିୟସଲି ଏଟା ନାଇଁ ବିକ୍ରି ହଉଥିବା। ପ୍ରାୟ ବଡ଼ ବଡ଼ ଟାଉନ୍ କି ଛୋଟ ମୋଟ ଦୁକାନରେ ବି ଏ ଜିନିଷ ନାଇଁ ରଖୁଥିବେ। ଏଟା ପ୍ରାୟ ଅନଲାଇନ୍ ପାଇବ, ନାଇଁ ହେଲେ ଯେନ୍ ମଲ୍ ମାନେ ଥିସି କି ବଡ଼ ବଡ଼ ଗ୍ରୋସରୀ, ଇଏ ସୁପର ଷ୍ଟୋର ମାନେ ଥିସି, ସେନ୍ତି ଜାଗାରେ ଯାଇକରି କିନୁଆ ମାଗବ, କିନୁଆ ବୋଲି ପଚାରିଲେ ସେମାନେ କହିଦେବେ। କିନ୍ତୁ ସାନ ସାନ ଦୁକାନରେ, କିରାନୀ ଦୁକାନ ମାନେ ଏଟା ମାନେ ନାଇଁ ରଖୁଛନ୍। ତ ଆପଣ ଚାହିଁଲେ ଏଟା ସବୁଦିନ ବି ଖାଇପାରବେ, ଯେନ୍ତା ଭାତ ଖାଇସନ୍, ରୁଟି ଖାଇସନ୍, ଉପମା ବନେଇ ପାରବ, ଯାହା ଅଲଗା ଅଲଗା ଆଇଟମ୍, ଚିଲା ଏଇଟା ସବୁ ବନେଇ ପାରବ। ତ ଯେନ୍ ମାନେ ୱେଟ୍ ଲସ୍ କରୁଛ କି ଯାହାର ଡାଇବେଟିସ୍‌ର ବେମାରୀ ଅଛେ, ଯେନ୍ ମାନେ ଖାଇବା କଣ୍ଟ୍ରୋଲ କରୁଛ, କ୍ୟାଲୋରି ଡେଫିସିଟ୍‌ରେ ଅଛ, ସେମାନେ ଏଇ ଖାଦ୍ୟ ଖାଇପାରବ। ତ ବସ୍ ତମର ଭାତ ରୁଟି ଏଟାକେ ଅଲ୍ଟରନେଟ୍ ହିସାବରେ ଖାଇପାରବ ଆଉ କାଣା। ଯେନ୍ତା ପେଟ୍ ପୁରବା କଥା ପେଟ୍ ପୁରବା, ଟିକେ ଛୋଟ କ୍ୱାଣ୍ଟିଟି। ମୁଇଁ ତ ଆପଣମାନଙ୍କୁ ଦେଖିଲି, ମୁଇଁ କେତେ କମ୍ କ୍ୱାଣ୍ଟିଟି ଖାଉଛେଁ, ବସ୍ 2 ଚାମଚ ନେଇଛେଁ, ଆଉ ସେତିକି ସଫିସିଏଣ୍ଟ। ଚିକେନ୍ ଫିକେନ୍ କି ଯାହା ବି ସାଇଡ୍ ଆଇଟମ୍, ଯାହା ଭେଜ୍ ଖାଉଛ ଭେଜ୍ ଖାଅ କି ନନ୍ ଭେଜ୍ ଖାଉଛ ନନ୍ ଭେଜ୍ ମିଶିକରି ଖାଅ, କିଛି ଅସୁବିଧା ନାଇଁ। ଏଟାକେ ଅଲଗା ଅଲଗା ପ୍ରକାର ଆଇଟମ୍ ବି ବନେଇକରି ଖାଇପାରବ। ଯଦି ହେବା ଆମେ ଆଗକେ ଭିଡ଼ିଓସ୍ ମାନକେ ବନେଇକରି କହିମୁ। ଖିଚୁଡ଼ି ବି କରିହବ। ହଁ, ଖିଚୁଡ଼ି ଫିଚୁଡ଼ି ସବୁ କରି ହଉଛେ, ହେଲା। ଆମେ ତ ଆଜି ଭାତ ଏନ୍ତା ବନେଇକରି ଟ୍ରାଏ କରିଛୁଁ, କିନ୍ତୁ ଆଗକେ ଟ୍ରାଏ କରମୁ, ଅଲଗା ଅଲଗା ପ୍ରକାର ଜିନିଷ ଯେତେବେଳେ ଆଇଟମ୍ ବନେଇମୁ, ସେତେବେଳେ ବି ଆପଣଙ୍କୁ ଭିଡ଼ିଓରେ ଦେଖେଇମୁ। ଦେଖିପାରୁଥିବ, ପୁରା ଚିକେନ୍ ଝୋଳ ଆଳୁ ମିଶେଇକରି ପୁରା ଆରାମସେ ଖାଇ ହେଇଯାଉଛି। ଚିକେନ୍ ହାଡ଼ ମାନେ ପାଉଥିବ। ଆଉ ଇଆଡ଼େ ଟିକେ ପିଆଜ ବି ନେଇ ଆସିଛେ। ଚିକେନ୍ ଦେଖ, ହେଲା, ଆରାମସେ ଦାବୁଛେ ଆଉ।